ହର ହର ମହାଦେବ। ଆମେ ରେଡି ହେଇଗଲୁ ପୁରା ଫ୍ରେଶ୍ ହେଇକରି କେଦାରନାଥ ଟ୍ରେକିଂ ଲାଗି। ଦେଖୁନ୍, ଇଟା ଆମର୍ ହୋଟେଲ ରୁମ୍‌ର ବାଲକୋନିର ଭ୍ୟୁ, ବହୁତ ସୁନ୍ଦର ଲାଗୁଛେ। ଇଟା ସୋନପ୍ରୟାଗ ମାର୍କେଟରେ ଶ୍ରେୟନ ଲାଠିରେ ଖେଲୁଛେ ବସିକି। ଇଟା ସୋନପ୍ରୟାଗ ମାର୍କେଟ ଏ। ଆମେ ଜଷ୍ଟ ଚାହା ପିଇବା ଲାଗି ଇନୁ ଅଟକିଥିଲୁ। ସାମନାରେ ଇଟା ଇ-ପାସ୍ ରେଜିଷ୍ଟ୍ରେସନ ଅଫିସ ଏ। ଇହାଦେ ତ ଇ-ପାସ୍‌ର ଦରକାର ନାଇଁ ଲାଗବାର୍। ସୋନପ୍ରୟାଗର ଗୁଟେ ଚେକ୍ ପୋଷ୍ଟର ପୁଲ୍ ପାର୍ କରି ସାରଲା ପରେ ଆମେ ବୋଲେରୋରେ ଗୌରୀକୁଣ୍ଡକେ ଯିମା। ଦେଖୁନ୍, ମନ୍ଦାକିନୀ ରିଭର। ପର୍ ପର୍ସନ୍ 50 ରୁପିସ୍ ବୋଲେରୋର ଚାର୍ଜ। 2013 ଆପଦା ପରେ ଆଉ ଗୌରୀକୁଣ୍ଡକେ ପର୍ସନାଲ ଗାଡ଼ି ଏଣ୍ଟ୍ରି କରି ନାଇଁ ଦେବାର୍, ପାର୍କିଂରେ ରଖବେ। ଗୌରୀକୁଣ୍ଡ ଆସି ଆସଲା, ଆମେ ଗାଡ଼ିରୁ ଓହ୍ଲେଇ କରି ପେଦଲ ଟ୍ରେକିଂ କରବାର୍ ଲାଗି ବାହାରଲୁ। ଗୌରୀକୁଣ୍ଡର ଦୁଇ ସାଇଡ୍‌ରେ ଦୁକାନ ମାନେ ଅଛେ। ଗରମ କପଡ଼ା ୟା ଯାଣା ବି ଚାହେଲେ ଘିନି ପାରବେ। ଲେଫ୍ଟ ସାଇଡ୍‌ରେ ଗୁଟେ ହୋଟେଲ ଅଛେ, ଆମେ ସେନୁ ବ୍ରେକଫାଷ୍ଟ କଲୁ। ଗରମା ଗରମ ସମୋସା, ବ୍ରେଡ୍ ଚପ୍, ଆଲୁ ପରାଠା ହୋଟେଲରେ ମିଲୁଥିଲା। ବହୁତ ସୁନ୍ଦର ଲାଗୁଛେ ସାଇଡ୍ ସିନ୍ ମାନେ, ଭ୍ୟୁ ମାନେ। ଦେଖୁନ୍, ମନ୍ଦାକିନୀ ରିଭର ଯାଇଛେ। ପୁରା ଧଲା ପାନି ଯାଉଛେ। ଦେଖୁନ୍, କେତେ ସୁନ୍ଦର ଭ୍ୟୁ ମାନେ ଅଛେ, ଦେଖିକି ଖୁସ୍ ଲାଗୁଛେ। ସାମନାରେ ଅଛେ ଗୋରୀ ମାତା ମନ୍ଦିର ଗୌରୀକୁଣ୍ଡର। ସାଇଡ୍‌ରେ ଅଛେ ତପ୍ତ କୁଣ୍ଡ, ଗରମ ପାନିର କୁଣ୍ଡ। ଆମେ ଦୁଇଟା ପିଠୁ କଲୁ, ଗୁଟେରେ ଶ୍ରେୟନକେ ଗଲା ଆଉ ଗୁଟେରେ ଆମର୍ ଲଗେଜ ମାନକୁ ପଠାଲୁ। ଆଉ ଆମେ ଦୁଇ ଜଣ ମିଶିକରି ପେଦଲ ଟ୍ରେକିଂ କଲୁ। ଧୀରେ ଧୀରେ ଚାଲଲେ ଅଥା ନାଇଁ ଲାଗେ। ଦେଖୁନ୍, ଆମର୍ ଲଗେଜ ମାନେ ଏଥିରେ ଯାଉଛେ। 500 ମିଟରରେ ଗୁଟେ ଲେଖା ଝରଣା ମାନେ ଅଛେ, ବହୁତ ଭଲ୍ ଲାଗୁଛେ ଦେଖିକି, ଖୁସ୍ ଲାଗୁଛେ। ରାସ୍ତା ସାରା ୱାଟରଫଲ୍ ମାନେ ଅଛେ। ଖାଲି ଗୁଟେ ପ୍ରୋବ୍ଲେମ୍, ଗୋଡ଼ା ମାନକର୍ ଲାଗି ବହୁତ ଅପରିଷ୍କାର ହେଇଛେ, କିଚଡ଼ ହେଇଛେ। ଦେଖୁନ୍, କେତେ ସୁନ୍ଦର ୱାଟରଫଲ୍ ମାନେ ରାସ୍ତାରେ ପଡୁଛେ, ବହୁତ ଖୁସ୍ ଲାଗୁଛେ ଦେଖିକରି। ବେଶୀ ବେଲ୍ ତ ନାଇଁ ଅଟକି, ଜଷ୍ଟ ଟିକେ ଟିକେ ଭିଡିଓ ବନେଇ ଆଗକେ ବଢ଼ି ଯାଇଛୁ। ଅଟକିଥିଲେ ବହୁତ ଲେଟ୍ ହେଇଥିତା। ଦେଖୁନ୍, ରାମବାଡ଼ା ଆସଲା। ରାମବାଡ଼ା ଗୁଟେ ଗାଁଉ ଥିଲା 2013 ପୂର୍ବରୁ। ଇନୁ ଲଜ୍, ହୋଟେଲ ମାନେ, ଦୁକାନ ମାନେ ଥିଲା। ଲୋକମାନେ ଆସିକି ନାଇଟ୍ ଷ୍ଟେ କରୁଥିଲେ ଇନୁ। 2013 ଆପଦାରେ ସବୁ ବୋହି ଯାଇଥିଲା। ଲୋକ୍ ରାତିରେ ଶୋଇଥିଲେ ଆଉ ଭାସି ଯାଇଥିଲେ ପାନିରେ। ବ୍ରିଜ୍ ବି ବୋହି ଯାଇଥିଲା। ଏଟା ନୂଆ ବ୍ରିଜ୍ ବନା ହେଇଛେ। ରାମବାଡ଼ା ପରେ ପୁରା ଷ୍ଟିପ୍ ଚଢ଼ାଇ ଷ୍ଟାର୍ଟ ହେଇଯାଏସି। जय हो, जय हो शंकरा, आदिदेव शंकरा, तेरे जाप के बिना चले ये सांस, तेरे रास्ते पे मैं तो आंख मूंद के चला, तेरे नाम मेरा। नमो नमो जी शंकरा, भोलेनाथ शंकरा, हे त्रिलोकनाथ शंभु, हे शिवाय शंकरा। नमो नमो जी शंकरा, भोलेनाथ शंकरा, रुद्रदेव हे महेश्वरा। କେତେ ସୁନ୍ଦର ସୁନ୍ଦର ଭିଉ, ମାନେ ଦେଖିକି ଖୁସ୍ ଲାଗିଯାଉଛେ ପୁରା। ଦେଖୁନ୍, ପୁରା ବାଦଲ ଖାପି ଦେଲାନ। ଗୁଟେ ଗୁଟେ ସେକେଣ୍ଡରେ ମୌସମ ଚେଞ୍ଜ ହଉଥିସି। 15 ମିନିଟ୍ରେ ଫେର୍ କ୍ଲିୟର କରିଦେଲା। ଆଉ 6 କିଲୋମିଟର ଥିଲା ଆଉ ଆମେ ଆଉ ପେସେନ୍ସ ନାଇଁ ଥାଇ ଟ୍ରେକିଂ କରବାର୍ ଲାଗି, ସେଥିର୍ଲାଗି ଆମେ ଘୋଡ଼ା କଲୁ। ଶ୍ରେୟନ ବି ବେସ୍ କ୍ୟାମ୍ପ ତକ୍ ପହଞ୍ଚି ଯାଇଥିଲାନ, ସେଥିର୍ଲାଗି। शिव महादेव हर शंभु, शंभु, शिव महादेव शंभु, शंभु, शिव महादेव। ଭିଡିଓକେ ଇନୁ ରଖୁଛେଁ, ଦର୍ଶନର ଭିଡିଓ ନେକ୍ସଟଟା ଦେଖମା।